ସମସ୍ତ ଚାଷୀ ଭାଇ ଭଉଣୀକେ ଜୁହାର। ଆରୁ ଫେର୍ ସେ ଆପଣମାନଙ୍କର ଲାଗି ଯେନ୍ଟା କି ନୂଆ ଭିଡିଓଟେ ଆନିକରି ଆଇଛେଁ। ଯଦି ଆପଣମାନେ କପା ଚାଷ କରୁଛନ୍ ଯେ ମୁଇଁ କେନ୍ତା କରି ଖରିଫ ସିଜନରେ ଯେନ୍ଟା କି ମୁଇଁ କପା ଚାଷ କରୁଛେଁ, କେନ୍ତା କରି ମୁଇଁ ଭଲ୍ ବିହନଟେ ପାଇମି ଓ ବହୁତ ଓଜନ ଓସୁଥିବା, ଓଜନ ଦମଦାର ଓସୁଥିବା, ଫଲ୍ ବି ଅଧିକ ଓସୁଥିବା ଓ ଆୟ ବି ଅଧିକ ଓସୁଥିବା ଯଦି ଭାବୁଛନ୍, ସେଥିର୍ଲାଗି ଆପଣମାନଙ୍କର ଲାଗି ଯେନ୍ଟା କପା ବିହନ, ବହୁତ ବଢ଼ିଆ ବିହନ, ଯେନ୍ଟା କି ଆପଣମାନଙ୍କର ଲାଗି ଟପ୍ ରିସର୍ଚ୍ଚ ଭେରାଇଟି, ଯେନ୍ଟା କି ଚାରିଟା ଭେରାଇଟି କପା ବିହନ ଯେନ୍ଟା କି ଆପଣମାନଙ୍କର ଲାଗି ଯେନ୍ଟା କି ଆନିକରି ଆସିଛେଁ। ଫାଷ୍ଟରୁ ଆପଣମାନେ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ, ଯେନ୍ଟା କି ଆପଣମାନେ ଚାଷ କରୁଛନ୍, ଯେନ୍ତା କଲେ ବି ଅଧିକ ଫଲ୍ ବି ଆସବା, ଅଧିକ ଫୁଲ୍ ବି ଆସବା ଓ ଅଧିକ ଓଜନ ବି ଆସବା ଓ ଅଧିକ ଆୟ ବି ଆପଣମାନେ ଯେନ୍ଟା କି କରିପାରବେ। ଯଦି 1 ଏକର ପରି ଯଦି ଆପଣମାନେ କପା ଚାଷ କରିବେ ବୋଇଲେ ବି 10 କୁଇଣ୍ଟାଲରୁ 12 କୁଇଣ୍ଟାଲ ପର୍ଯ୍ୟନ୍ତ ବି ଆପଣମାନେ ଆୟ କରିପାରବେ। ସେଥିର୍ଲାଗି ଆପଣମାନଙ୍କର ଲାଗି ଟପ୍ ରିସର୍ଚ୍ଚ ଭେରାଇଟି ଯେନ୍ଟା କି ଆନିକରି ଆସିଛେଁ। ପହଲା କରି ଯେନ୍ଟା 83 ସିଡ୍ସର ନ୍ୟୁ ନାଁରେ ଯେନ୍ଟା କି ପାଇପାରବେ, RCH 578 ନାଁରେ ଯେନ୍ଟା କି ପାଇପାରବେ। ନ୍ୟୁ ଥିବା ଓ 578 ଯେନ୍ଟା କି BG ଲେଖା ହେଇଥିବା, ରାଶି କମ୍ପାନୀର ନ୍ୟୁ ନାଁରେ ପାଇପାରବେ RCH 578 ତାର ନମ୍ବର ଯେନ୍ଟା କି। ଓ ଆମେ ଯଦି କପା ଗଛର ଡେଟ୍ ହିସାବେ ଦେଖମା ବୋଇଲେ ଯେନ୍ଟା କି ଆପଣମାନେ 165ରୁ 170 ଦିନ ଯେନ୍ଟା କି ଆପଣମାନେ ବଡ଼ ମଟିଆ ମାଏଟ୍ରେ ବା ଯେନ୍ ଜାଗାରେ ଟିକେ ଉଲ୍ ନାଇଁ ଶୁଖୁଥିବା ସେ ମାଏଟ୍ରେ, ଯେନ୍ଟା କି କଲିଆ ମାଏଟ୍ରେ ଯେନ୍ଟା କି ରାଶି କମ୍ପାନୀର ଇ ନ୍ୟୁକେ ଯେନ୍ଟା କି ଆପଣମାନେ ଚାଷ କରିପାରବେ। ଓ ଯଦି ଆମେ କପା ଗଛର ଉଞ୍ଚା ହିସାବେ ଦେଖମା ବୋଇଲେ ବି 7ରୁ 8 ଫୁଟ ପର୍ଯ୍ୟନ୍ତ ଯେନ୍ଟା କି କପା ଗଛର ଓଜନ ରହେବା। ଓ ଫଲ୍ ହିସାବେ ଯଦି ଦେଖବେ ବୋଇଲେ ବି ଗୁଟେ ଗୁଟେ ଗଛ ପ୍ରତି ଯେନ୍ଟା କି 100ରୁ 150ଟା ଫଲ୍ ପର୍ଯ୍ୟନ୍ତ ଗୁଟେ ଗୁଟେ ଗଛକେ ଯେନ୍ଟା କି ଆସବା। ଓ ଗୁଟେ ଫଲ୍କେ ଚାର୍ କଲି ପାଞ୍ଚ କଲି ଯେନ୍ଟା କି ଫୁଲ୍ ଆସବା ଯେନ୍ଟା କି କପା। ଓ ବହୁତ ଦମଦାର ଓଜନ ଯେନ୍ଟା କି ଆସବା ଇ କପା। ଓ ବହୁତ ବଢ଼ିଆ କପା। ଇ କପା ଆପଣମାନେ ଯଦି ଚାଷ କରବେ, ଯେନ୍ଟା କି ଗୁଟେ ପକେଟ ପ୍ରତି ଯେନ୍ଟା ଆପଣମାନକେ 900 ଟଙ୍କା ଆସୁଛେ। ଏବେ ଦେଖମା 2 ନମ୍ବର କପା, ରାଶି ସିଡ୍ସର ଜିତ୍ ନାଁରେ ଯେନ୍ଟା କି ଆପଣ ପାଇପାରବେ। ରାଶି ସିଡ୍ସର ଜିତ୍ ନାଁରେ ଯେନ୍ଟା କି ପାଇପାରବେ RCH 569 BG, RCH 569 BG, ଯେନ୍ଟା କି ଆପଣମାନେ ଦୁକାନ ମାଧ୍ୟମରେ କିମ୍ବା ଅନଲାଇନ ମାଧ୍ୟମରେ ବି ଯେନ୍ଟା କି ଅର୍ଡର କରି କରି ଚାଷ କରିପାରବେ। ବହୁତ ବଢ଼ିଆ କପା, ଯେନ୍ଟା କି କପାର ଅଧିକ ବୋଲ୍ଡ ବି ରହୁଛେ। ଓ କପା ଗଛ ଯଦି ଦେଖବେ ବୋଇଲେ ବି 7ରୁ 8 ଫୁଟ ପର୍ଯ୍ୟନ୍ତ ଯେନ୍ଟା କି ଉଞ୍ଚା ରହୁଛେ। ଓ ଯେନ୍ଟା କି କପା ଯେନ୍ଟା କି ବୋଲ୍ଡରେ ବି ଯେନ୍ଟା କି ଚାରିଟା ପାଞ୍ଚଟା କଲି ଯେନ୍ଟା କି ରହୁଛେ। ଓ ପତର ବି ବେଶୀ ନାଇଁ ରହେବାର୍ କପା ପତର ଯେନ୍ଟା କି ଆପଣମାନେ ଅଧିକ ଯେନ୍ଟା କି ଲାଭ ବି ପାଇପାରବେ। ବହୁତ ବଢ଼ିଆ କପା। ଇ କପା ବି ଆପଣମାନେ ଯଦି ଚାଷ କରବେ ବୋଇଲେ ବି ଯେନ୍ଟା କି 100ରୁ 120ଟା ପର୍ଯ୍ୟନ୍ତ ଯେନ୍ଟା କି ଗୁଟେ ଗୁଟେ ଗଛ ପ୍ରତି ଯେନ୍ଟା କି ବୋଲ୍ଡ ଆସୁଛେ। ଆପଣମାନେ ଏକର ପ୍ରତି ଯେନ୍ଟା କି 10ରୁ 12 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟା କି ଗୁଟେ ଗୁଟେ ଏକରକେ ଯେନ୍ଟା କି ଆପଣମାନେ ଚାଷ କରିପାରବେ। ବହୁତ ବଢ଼ିଆ କପା। ଇ କପାର ଯଦି ଡେଟ୍ ହିସାବେ ଦେଖମା ବୋଇଲେ ଏଇଟା ଟିକେ ବଡ଼ କପା, ଯେନ୍ଟା କି 170ରୁ 175 ଦିନ ଯେନ୍ଟା କି ରହୁଛେ। ଏବେ ଦେଖମା 3 ନମ୍ବର କପା, ଯେନ୍ଟା କି ନାଥ ସିଡ୍ସର ସୁପର ଟାର୍ଗେଟ ନାଁରେ ଯେନ୍ଟା କି ଆପଣମାନେ ପାଇପାରବେ। ନାଥ ସିଡ୍ସର ସୁପର ଟାର୍ଗେଟ ନାଁରେ ଯେନ୍ଟା କି ପାଇପାରବେ। ଓ ଇଟା ଯଦି ଦିନ ଦେଖମା ବୋଇଲେ 165ରୁ 180 ଦିନ ଯେନ୍ଟା କି ରହୁଛେ। ଓ ତାର ନମ୍ବର ଯେନ୍ଟା କି ABCH 143 BT ଯେନ୍ଟା ଲେଖା ହେଇଥିବା, ଯେନ୍ଟା କି 100ରୁ 120ଟା ପର୍ଯ୍ୟନ୍ତ ଯେନ୍ଟା କି ଗୁଟେ ଗଛକେ ଯେନ୍ଟା କି ଫଲ୍ ଆସୁଛେ। ବହୁତ ବଢ଼ିଆ କପା ଓ ବହୁତ ଦମଦାର ଓଜନ। ଓ ଆପଣମାନେ ଅନଲାଇନ ମାଧ୍ୟମରେ ବି ଯେନ୍ଟା କି ମଙ୍ଗେଇ ପାରବେ। ଓ ଇ କପା ଯେନ୍ଟା କି ଯେନ୍ ଜାଗାରେ ବେଶୀ ଖାଲ୍ ଥିଲେ ବି ଯେନ୍ଟା କି ଇ କପା ଆପଣମାନେ ଚାଷ କରିପାରବେ। ଏବେ ଦେଖମା 4 ନମ୍ବର କପା, ଯେନ୍ଟା କି ନୁଜିବିଡୁ ସିଡ୍ସର ଟ୍ୟାଲେଣ୍ଟ ନାଁରେ ଯେନ୍ଟା କି ଆପଣମାନେ ପାଇପାରବେ। ଏଇଟା ଯେନ୍ଟା କି NCS 9013 BT2 ଲେଖା ହେଇଥିବା। ଇ କପା ଯେନ୍ଟା କି ବାଲିଆ ମାଟିରେ ବି ଆପଣମାନେ ଚାଷ କରିପାରବେ। କପା ଗଛର ଦିନ ବି ଯେନ୍ଟା କମ୍, ଯେନ୍ଟା କି ଛୋଟ ଦିନିଆ କପା, 150ରୁ 160 ଦିନିଆ କପା। ଏଇଟା ଯେନ୍ଟା କି ଛୋଟ କପା। ଇ କପାକେ ଆପଣମାନେ ଚାଷ କରି କରି ଅଧିକ ଅମଳ କରିପାରବେ।